ଖାଇବାର୍ ତ ସୁଇଚ୍ ଖାଇଦେ। ମୋର୍ ଟିକେ ପିଇଦବୁ, ଫେର୍ ଓଲ୍ଟୁ ନା। ହଁ, ତ କୁନ୍ କେନ୍ତା ନେଉଛୁ ତୁଇ? ହେତ୍କି ଦୁଇ ପାର୍। ମୁଇଁ ଝାଡ଼ି ରଖିଥିଲି ବୋ, ନା ସୁଦେ ପିଟା ପିଟି। Welcome to my vlog. ତ ମୁଇଁ ଆଶା କରୁଛେଁ ତୁମେମାନେ ସଭେ ଭଲରେ ଥିବ, ମୁଇଁ ବି ଭଲରେ ଅଛେଁ। ଇତିର୍ ପହଲା ଭ୍ଲଗ୍ ମାନଙ୍କୁ ତ ଦେଖିଛ, ଆମର୍ ହାରଭେଷ୍ଟର ଇଟା ରିପେୟାରିଂ ଚାଲୁଛେ। ଆଉ ରିପେୟାରିଂ କରବାର୍ ତ କେତେ ଦିନ ହେଇଗଲାନ, ତୁମେମାନେ ବି ଆଘର୍ ଭ୍ଲଗ୍ ମାନଙ୍କୁ ଦେଖୁଥିବ। ଆଉ ଇଟା ଦେଖ, ସେ ଯେନ୍ ଖୁଲିଥିଲେ ହାରଭେଷ୍ଟରର ଆଗର ବେରିଂ ନେ ଥେ ବେଲି, ସେଟା ଫିର୍ ଖାପିଦେଲି। କେଁ ହେଲା ଯେ ବେଲେ ହେତିର୍ ଆମର୍ ବେରିଂଟା ନାଇନ ଆମର୍ ପାଖେ, ସେଟା ଆନଲେ ଯାଇକି ତାରପରେ ଲଗା ହେବା। ତାର୍ ପରେ ଇମାନେ ଇଟା ଧରିକରି ପଲେଇଲେନ। ଇ ହବ୍ କେ ଦେଖ, ଇ ହବ୍ ଏନ୍ତାଟା ଯୁଡ଼େ ଲାଗ୍ବା ଆମର୍ ହାରଭେଷ୍ଟରରେ। ଆଉ ଇ ଗୁଟେ ହବ୍ ର ଦାମ୍ କେତେ ହେଇଥିବା ବୋଲି ଭାବୁଛ ଯେ ତୁମେମାନେ ଟିକେ କମେଣ୍ଟରେ କହେବ, ମୁଇଁ ଆଉ ଟିକେ ପରେ ଦେଖାମି। ହାରଭେଷ୍ଟରର ଯେନ୍ ସାମାନ ମାନେ ଏତେ ଟଙ୍କା ଲେଖା ପଡୁଛେ ଯେ କାଣା ହାରଭେଷ୍ଟର ଚଲାମି ବଲବ, ଦେଖିକରି ବି କାବା ହେଇଯିବ ସବୁ। ସେଟା ଖୁଲ୍ଲା ଯାଇନି, ସେଟା। ତାର୍ ପରେ ଏମାନେ ଇ ହବ୍ କେ ଟିକେ ଫିଟିଂ ଫାଟିଂ କରି ଦଉଛନ୍, ଗ୍ରୀସ୍ ଗ୍ରୁସା ଦେଇକରି। ଇଟା ତାର୍ ପରେ ସକେଟ୍ ନୁ ଲଗା ହେବା, ତାର୍ ପରେ ଏତିର୍ ଉପରେ ସକେଟ୍ ଲଗା ହେବା। ମାନେ। ଏଟା ଗୁଟେ ତ ହବ୍ ଦେଖିଛ, ଏଇଟା ଫେର୍ ଗୁଟେ ହବ୍ ଦେଖ, ନୂଆଟା ଫରା ହଉଛେ, ଯୁଡ଼େ କି ଏଇଟା କେତେ କେତେ ଟଙ୍କା ପଡୁଥିବାର, ଇହାଦେ ଜରି ଦେଖେଇନେମି ତମକୁ। ନା, ହଁ, ତ କୁନ୍ କେନ୍ତା ନେଉଛୁ ତୁଇ? ହେତ୍କି ଦୁଇ ପାର୍। ମୁଇଁ ଝାଡ଼ି ରଖିଥିଲି ବୋ, ନା ସୁଦେ ପିଟା ପିଟି। ଇଟା ଗୁଟେ ହବ୍ ଦେଖ, ତମେ ଭେଲ୍ ସଦ୍ ନା କରିଦେବ। ଇଟା ଗୁଟେ ହବ୍ ଇମାନେ ଧରିଛନ୍, ଆଉ ଗୁଟେ ହବ୍ ଇମାନେ ଦେଖ, ଇମାନେ ଇଟା ଧରିଛନ୍। ଦେଖ, ଏଟା ତଲେ ଥୁଆ ହେଇଛେ। ଚାଲ ଦେଖମା, ଇ ହାରଭେଷ୍ଟରର ହବ୍ ର ଦାମ୍ କେତେ ପଡୁଛେ ଯେ ଟିକେ ଦେଖ, ଏଟା କେତେ ପଡୁଛେ ଯେ। ଇଥିରୁ ଟିକେ ଏଇଟା ଭଲସେ ଜନା ନାଇଁ ଯିବାର ଦେଖ। ଆଉ ଗୁଟେ ଜରି ଅଛେ ଲେଖା ଲାଗୁଛେ, ହଁ, ଆଉ ଗୁଟେ ବି ଜରି ଏଇଟା ଅଛେ। ଏଇଟୁ ଦେଖ କେତେ ପଡୁଛେ ଯେ, 5092 ଟଙ୍କା ଏଟା। ଗୁଟେ ଗୁଟେ ହବ୍ କେ 5092 ବେଲେ ଯୁଡ଼େ କି ଏଟା 10,000। ଆଉ ଇ ଫିଙ୍ଗର ତ କେତେଟା ଲାଗିଛେ ଯେ କହନା ନ, ଇ ସବୁ ନୂଆ କରାହେବା ଆମର୍ ହାରଭେଷ୍ଟର ଆଗଡ଼ର ସବୁ ଫିଙ୍ଗର। 2 ଲାଖ ହେଇଯିବା। ହଁ ତ। ହ୍ୟାଲୋ। କାଣା ବେରିଂ ଯାଇଛେ, ବେରିଂ ଯାଇଛେ ବୋଲି କହୁଥିଲା। କେନ୍ଠାନେ କାର୍ବନ ହେଇଥିଲା? କେନ୍ଠାନେ କାର୍ବନ ହେଇଥିଲା? ତାର୍ ପରେ ଏମାନେ ଏଇଟା ସଫାସୁଫି କରି କୁରା କରି ବୁଶ୍ କେ ଲଗେଇ ଦଉଛନ୍। ତାର୍ ପରେ ଯାଇକିରି ହେ ଆମର୍ ହବ୍ କେ ଲଗାବେ, ତାର୍ ପରେ ସକେଟ୍ ଲଗା ହେବା। କେନ୍ତା ପତ୍ର ସଫା କରୁଛନ୍ ଯେ ଦେଖ, ହେତୁ ଟିକେ ମଇଲା ରହିଗଲେ ଘେକେ ଖେଇଯିବା ଫେର୍। ଆଉ ଇଟା ବି କ୍ୟାପ୍ ଟାଇପ୍ ର ଏ, ଜାକିଲେ ଭିତର୍ କେ ଇଟା ମଇଲା ଆଉ ପାଏନ୍ ପୁନା ନାଇଁ ଢୁକବା ବୋଲି। ତାର୍ ପରେ ଇଟା ଦେଖ, ହବ୍ କେ ଲଗେଇ ଦେଲେନ, ଇହାଦେ ତାର୍ ପରେ ସକେଟ୍ କେ ଲଗା ହେବା। କେନ୍ ହୋ? ଆଉ ଇମାନେ କାହାକେ ଗୁଟେ ଫୋନ୍ କରିଛନ୍ ଯେ ସେମାନଙ୍କର ଆଡ଼େ ଧାନ୍ ଦୁଆ ଷ୍ଟାର୍ଟ ହେଇଗଲାନ ବେଲେ ଇମାନେ ସେ ତାକରଟା ଶୁନିକରି ହସୁଛନ୍। କେନ୍ ଆଡ଼େ ଅଛି ଗାଁ? ଏବଂ ଧାନ କଟା ମୂଲି ଗଲା ନ? ଧାନ କଟା ମୂଲି ଗଲା ନ? ହେ ହୋ। ଆଉ ଇମାନେ ସବୁ ନଟ୍ ମାନଙ୍କୁ ଟିକେ ଡିଜେଲ ଥି ଧୁଇ ଦଉଛନ୍। କେଁ ହେଲା ବେଲେ ସବୁ ନଟ୍ ତ ବହୁତ ବେଲେ ବହୁତ ମେଲ୍ ଲଟକିଛେ। ଇଟା ତ କାଦୁନୁ ଜୁତି ହଉଥିଲା। ଭିଡିଓ ଭଲ୍ ଲାଗଲା ବେଲେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦିଅ ଆଉ କମେଣ୍ଟ କରିଦିଅ ଆଉ ନେକ୍ସଟ ପାର୍ଟ ଦେଖବାରଟା ନା ଭୁଲବ।